ମାନ ମହତ ଗଲା ରେ ସରି। ମାନ ମହତ ଦେଲ ରେ ସାରି, ସିରିକେ ନଙ୍ଗଲି କରି। ଜୁହାର, ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡିଓକେ ସ୍ୱାଗତ। ତ ଇ ଭିଡିଓ ଟପିକଟା ଅଛେ ଇତିଶ୍ରୀ ଉପରେ। ତ ଭିଡିଓକେ କଣ୍ଟିନ୍ୟୁ ଦେଖୁନ୍, ଭିଡିଓ ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରୁନ୍। ତ ଇତିଶ୍ରୀ କାଣା କରୁଛେ, କୀର୍ତ୍ତନ କରୁଛେ କି କାଣା ଅପେରା କରୁଛେ କି କାଣା କରୁଛେ ଯେ ଭିଡିଓଟା ଦେଖେ ଧ୍ୟାନ ସେ ଦେଖୁନ୍, ଆଉ ଭିଡିଓ ଟପିକଟା ବୁଝି ପାରବେ। ତ ଭିଡିଓରେ ବହୁତ ସାରା ସେୟାର ନେଇ କରୁନ୍ ବୋଲିକରି କହୁଛନ୍। ତ ଭିଡିଓ କାଣା ଭାଇରାଲ ହଉଛେ, ତ ଭିଡିଓ ଇତିଶ୍ରୀ ଉପରେ ଅଛେ, ଆଉ ଭିଡିଓକେ କଣ୍ଟିନ୍ୟୁ ଦେଖୁନ୍ ଆଉ ଧ୍ୟାନ ସେ ଦେଖ। ମାନ ମହତ ଗଲା ରେ ସରି। ମାନ ମହତ ଦେଲ ରେ ସାରି, ସିରିକେ ନଙ୍ଗଲି କରି। ଭିଡିଓ ଦେଖୁଛନ୍ ମୋବାଇଲ ଧରି। ମାନ ମହତ ଦେଲ ରେ ସାରି, ଇତିଶ୍ରୀକେ ନଙ୍ଗଲି କରି। ତ ଇ ଭିଡିଓଟା ମୁଇଁ ବନାବାର କାରଣଟା ହଉଛେ ଇତିଶ୍ରୀ ଉପରେ। ତ ଇ ଭିଡିଓଟା ସମସ୍ତେ ସେୟାର ନେଇ କରୁନ୍ ବୋଲିକରି କହୁଛନ୍। ତ ଭିଡିଓ ସମସ୍ତେ ଭାଇରାଲ କରୁଛନ୍, ସେୟାର କରୁଛନ୍, ସବୁ କମେଣ୍ଟ କରୁଛନ୍। ତ ଇ ଭିଡିଓ ଟପିକଟା ଅଛେ, ତ ଯେନ୍ ଭାଇ ହଉ ଇ ଭିଡିଓଟା ବନେଇଛେ, AI ଦ୍ୱାରା ହଉ କି VI ଦ୍ୱାରା ହଉ, ତ ଇ ଭିଡିଓଟା ମୁଇଁ ବି ନି ଦେଖବାର୍, ମୁଇଁ ଦେଖିଛେଁ, ହେଲେ ମୁଇଁ ବି ନି ଜାନବାର୍ ତାଲି ସେ AI video କରିଛେ କି କେଁ ଭିଡିଓ କରିଛେ। ତ ସେ ଭିଡିଓଟା ବି ରିଏଲ୍ ଦେଖଲା ଭଲି ଲାଗୁଛେ। ତ ଇତିଶ୍ରୀର, ତ ସେ ଭିଡିଓଟା ସମସ୍ତେ ଏନ୍ତା ନେଇ କରବାର୍ କଥା, ଭାଇରାଲ ସେୟାର ନେଇ କରବାର୍ କଥା। ତ ସମସ୍ତଙ୍କ ଭାଇ ବୁହେନ୍ ଅଛେ, ତ ଇ ଜାଗାରେ ଆପଣମାନଙ୍କର ଭାଇ ବୁହେନ୍ ଥିବା ତ କେନ୍ତା ଲାଗ୍ବା? ତ ଇ ଭିଡିଓଟା ଏନ୍ତା ନି କରବାର୍ କଥା। ଯିଏ ବି ବନୁ ତାକେ ପୁରା ହାର୍ଡ ରୋଷ୍ଟ ମାରମି। ତ ଯେନ୍ ବି ବନେଇଛେ ତ ଏନ୍ତା ନି ବନାବାର୍ କଥା। ତ ଭିଡିଓ ତୋକେ କଣ୍ଟେଣ୍ଟ ନି ମିଲଲା କେଁ? ଇତିଶ୍ରୀ କି ଏତେ ବଢ଼ିଆ କୀର୍ତ୍ତନ କରୁଛେ, ତ ଏନ୍ତା ତୁଇ ଲୁକାନି ମୁଇଁ ଜାନି ଗଲିନ। ଘିଚିକରି ମାର ଚାରଟା ଚୁମା, ଫିଲ୍ ମାଇ ଲଭ୍, ହାୟ ରେ ଉମା। ତୋର ଲୁକୁ ଲୁକାନି ମୁଇଁ ଜାନି ଗଲିନ, ମୋର୍ ଧନ। ଆଗୋ, ତୋରା AI video କି VI video, ଧନ ନଙ୍ଗଲି ହେଲୁନ। ଶଳା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ। ଯେନ୍ ଭାଇ ବି ହଉ, ତ ଇତିଶ୍ରୀ ଏନ୍ତା କୀର୍ତ୍ତନ କରୁଛେ, ସମସ୍ତେ ଦେଖୁଛନ୍, ତ ପବ୍ଲିକ ଏତେ ଭଲ୍ ପାଇବାକେ ଦଉଛନ୍। ତ ଏତେ ଏନ୍ତା AI video ହଉ କି VI video ହଉ, ଯେକୌଣସି ଭିଡିଓ, ଯେକୌଣସି ଇମେଜ ଉଠେଇ କରି ସେଟା ଦେଉନ୍, ତ ଇ ପ୍ରକାର ଭିଡିଓ ଏନ୍ତା ଭାଇରାଲ ନି କରବାର୍ କଥା। ତ ସମସ୍ତଙ୍କର ଇଜ୍ଜତ ଅଛେ। ଇ ପ୍ରକାର ଯଦି ଭିଡିଓ ଭାଇରାଲ କରୁଛ, ତ ଇଟା ଯେନ୍ ବନେଇଛେ, ତ ତାକେ ଇଟା ଦଣ୍ଡ ଦେବାର୍ କଥା। ତ ଇ ଭିଡିଓଟା ଟପିକଟା ଅଛେ, ତ ଆପଣମାନକେ କେନ୍ତା ଲାଗଲା ଭିଡିଓଟା? ତ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରବେ। ଇତିଶ୍ରୀ ଉପରେ ଇ ଭିଡିଓଟା ଥିଲା। ତ ଇତିଶ୍ରୀଙ୍କର ତାଙ୍କର ଭିଡିଓଟା, ଆଉ ନୂଆ ନୂଆ ଚ୍ୟାନେଲ, ପେଜ୍, ଇନଷ୍ଟାଗ୍ରାମ ID ଖୋଲା ହେଇଛେ। ତ ସେଟା ଅନ୍ୟ ଅନ୍ୟ ଲୋକମାନେ ଏଟା ID ଖୋଲିଛନ୍। ତ ସେ ID ମାନେ ତ ଯେନ୍ ଯେନ୍ ପାରଲେ ଯେନ୍ତା ଭିଡିଓ ମାନେ ଛାଡ଼ି ଦଉଛନ୍। ତ କେନ୍ AI ଦ୍ୱାରା ବନେଇ ଦଉଛେ, କେନ୍ ପ୍ରକାର ବନେଇ ଦଉଛେ। ଜଣେ ଭାଇରାଲ ହେଲା ପରେ ତ କେନ୍ତା ଲାଗୁଛେ? ଇ ଭିଡିଓଟା ଏନ୍ତା ନି କରବାର୍ କଥା। ତ ଆପଣମାନକେ କେନ୍ତା ଲାଗଲା ନିଶ୍ଚୟ କମେଣ୍ଟରେ ଜଣାବେ। ତ ରହୁଛେଁ, ଜୁହାର, ଜୟ ମା ସମଲେଇ।